ସୋ ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ଦର୍ଶିନୀ, most welcome to my new vlog. Show friends, ଆପଣମାନେ କେନ୍ତା ଅଛନ୍? ଉମ୍ମିଦ କରୁଛେଁ କି ଆପଣମାନେ ସୁସ୍ଥ ଥିବେ, ଜବରଦସ୍ତ ଥିବେ। ନାଇଁ। ଆରୁ ମଜାରେ ଥିବେ। ସୋ ଫ୍ରେଣ୍ଡସ୍, ଆଜି ଶନିବାର ହେ, ହାଫ୍ ଡେ ହେ, ଯେନ୍ତା କି ବହୁତ ଆଚ୍ଛା ଲାଗେଗା। ଆପଣ ଜାନସନ୍ କି ଆମର ଗୋଟେ ଫ୍ୟାନ୍ସି ଷ୍ଟୋର୍ ଅଛେ, ଯେନ୍ଟା କି ଲିଜା ଫ୍ୟାନ୍ସି ଷ୍ଟୋର୍ ଅଛେ, ତ ହାଫ୍ ଡେ ଥିସି। ତ ହାଫ୍ ଡେ ଥିସି ଗାଇସ୍, ଘରେ ବସି ବସି ଟିକେ ଏଟଲା ଯାଉଥିସି, ଟୁଣୁ ମୁଟ ସେଟଲା ଯାଉଥିସି। ହଁ। ଏ ହେ। ତ କିଛି ଅଲଗା ଖାଇବାକେ ଇଚ୍ଛା ରହେସି। ତ କାହିଁ ଦିନୁ ଚିକେନ୍ ଟିକେ ଖାଇବାକେ ଇଚ୍ଛା ଲାଗୁଛେ। ଆଚ୍ଛା। ଯେନ୍ଟା କି ଆମର ଘରେ ଏଲାଉ ନାଇଁ ନ। ତ ଦେଖମା ଗାଇଜ୍, ମାକେ ଯାଇକରି ପରମିସନ୍ ମାଗମା, କାଁ ବୋଲଛନ୍ କାଁ ନାଇଁ ଯେ। ମତେ ତ ଡାଉଟ୍ ଲାଗୁଛେ, ଆଉ ଭରସା ବି ଲାଗୁଛେ କି ସେ ମତେ ପରମିସନ୍ ଦେବେ ବୋଲିକରି। କାଁ ଲାଗି ପରମିସନ୍ ତ ଦେବାର କଥା ଗାଇଜ୍। ମୋର୍ ଜାନବାର ଅନୁସାରେ ତ ଗାଇଜ୍, ମାଙ୍କର ଲାଗି ପିଲା ଟୁକେଲ ଲେଖା ସବୁ ଜିନିଷ୍ ହେ। ମା ସେଟା ଏକା ଚାହେଁସି ଯେନ୍ଟା ପିଲା ଟୁକେଲ ଯେନ୍ଟା ତାଙ୍କର ଖୁସି ଥିସି। ପାରେ ପାରେ ଚିକେନ୍ ଆନବାର୍ ଲାଗି ଇଚ୍ଛା ବି ଲାଗୁଛେ ଆରୁ ନାଇଁ ବି ଲାଗ୍ବା ଗାଇଜ୍। କାରଣ କାଣା କି ଆଜି ଆମର୍ ଭାଉଜ ଆଉ ଦାଦା ଘରେ ଆଜି ତାଙ୍କର୍ ଶାଶ୍ ଘର୍ ଯାଇଛନ୍। ତ ଏକଲା ଲୋକ୍ ଖାଲି ମୁଇଁ ଏକଲତା ଅଛେଁ ଖାଲି ଚିକେନ୍ ଖାଇବାର୍ ଲାଗି। ଯେନ୍ଟା କି ଯଦି ଦାଦା ଥିଲେ ଦାଦା ଆର୍ ମୁଇଁ ଦୁଇ ଲୋକ୍ ଖାଏସୁଁ। ତ ଏକଲା ଲୋକ୍ କେତେ ଆନମି ଆର୍ କେତେ ଖାଇମି? ତ ଦେଖମା ଗାଇଜ୍, ମନ୍ ଗୁଟେ ହାକେ ତ ମାରି ନି ହୁଏ, ଯେନ୍ତା କି ଶାହରୁଖ ଖାନ୍ ଅଛେ, दिल है कि मानता नहीं। ତ ସେ ବାର କଥା ହେ, ଦିଲ୍ ତ ମାନବାର୍ ଏକା ନି, ତ ଖାଇବାକେ ପଡ଼ବା। ତ ଯିମା, ଆନମା, ଚିକେନ୍ ବନାମା ଆଉ ଦେଖାମା। ହଁ। ହଁ। କାଁ କରୁଛୁ ଗୋ? ସଲତା ବନଉଛେଁ। ସଲତା ବନଉଛୁ? ହୁଁ। ସୋ, ଦେଖୁନ୍ ଗାଇଜ୍, ଆମର୍ ଘରେ ହୋଲସେଲ୍ ରେଟ୍ରେ ଆମର୍ ସଲତା ମିଲି ଯାଏସି, ବହୁତ ଶସ୍ତା ମିଲସି। ସଲତା ଆମର୍ ମା ନିଜେ ବୁନସନ୍, କରସନ୍, ତ ଶସ୍ତା ରେଟ୍ରେ ସଲତା ମିଲି ଯାଏସି। ତ ମା, ଆଜି ଦାଦା ଭାଇ କେତେବେଳେ ଗଲେ ଗୋ? ସକାଲେ 10 ବଜେ ଗଲେ। ଆଜ୍ କାଁଟା ରାନ୍ଧମୁ? କାଣା ରାନ୍ଧମୁ? କୋବି କୋବା, ଭଜା ଭୁଜି, ଦାଇଲ୍ ଦୁଲା କର୍ମୁ, ଆର୍ କାଣା କର୍ମୁ? ଆଜ୍ ଶନିବାର ହେ ଗୋ? ହଁ, ହଏ। ହେଁ? ହଏ। ଶନିବାର ହେ ନାଇଁ କେଁ? କିଛି କାଣା କର୍ମୁ କାଁ ବୋଲଛେଁ? କିଛି କାଣା କିଛି ନାଇଁ। ଚିକେନ୍ ନାଇଁ ଖାଇମୁ କାଁ ବୋଲଛେଁ? ନାଇଁ, ନାଇଁ। ଖତମ। ବାଏ ବାଏ, ଟାଟା। ନା ନାଇଁ ଧର, ଚିକେନ୍ ନା ନାଇଁ ଆମର୍ ଘରେ। ନ ଲାଗୁ। ଖାଲି ଟିକେ ଖାଲି। ନାଇଁ, ନାଇଁ, ନାଇଁ। ଆମେ ଚିକେନ୍ ନାଇଁ କରୁଁ। ଆମର୍ ଘରେ ଚିକେନ୍ ନା ନାଇଁ। ତ ଖାଲି ଆଜି ଗୁଟେ ଦିନ ନା? ରାଜାର ଗ୍ୟାସ୍ ଅଛି ଯେ। ଗୁଟେ ଦିନ ଆଜି? ହଁ। ରାଜାର ଗ୍ୟାସ୍ ଅଛି। ଯଦି ରିକ୍ୱେଷ୍ଟ କରୁଛୁ, ହଁ। ଗୁଟେ ଦିନ ହେଲା ଆର୍ କେଭେ ବି ନାଇଁ, ନା ନାଇଁ ଧରବୁ। ଆପଣର ଗୁଟେ ସୱାଲ ଉଠୁଥିବା ମନରେ କି ଗାଇଜ୍, ଚିକେନ୍ ଗୁଟେ ଲାଗି ତାଙ୍କୁ ମତଲବ ଗୁଟେ ବାହାରେ ନାଇଁ ମିଲୁଛେ ଯେ, ବାହାରେ ଖାଇ ନାଇଁ ପାରୁଛେ ଯେ, ଏତ୍କି ପରମିସନ୍ ମାଗୁଛେ, ଏତ୍କି ଏଟା କରୁଛେ ବୋଲିକରି। ରାଇଟ୍। ବଟ୍ ନା, ଯେନ୍ ଘରର୍ ଯେନ୍ ମସଲା ବଟା ଯେନ୍ ସ୍ୱାଦ୍ ରହେସି, ବାହାରେ ନାଇଁ ମିଲେ ହୋ। ତ ସେଥିଲାଗି ଏକା ଘରର୍ ଚିକେନ୍ ସନ୍ତଲାଟେ ଯେନ୍ ଖାଇବାର୍ ମଜା ରହେସି ନା, ବାହାରେ ନାଇଁ ମିଲେ। ତ ମ୍ୟାଡ଼ାମ୍ କହେଲେ ଟିକେ ଚା ଟିକେ ବନାବ, ଖୁବ୍ ଦିନ ଚା ବି ନି ପିଇଥି। କାଣା କି ନା ଡାଏଟ୍ ପ୍ଲାନ୍ରେ କେତେ ଦିନ ରହୁଛେଁ, ଦେଖୁଛ ହୋ, କେତେ ମୋଟା ହେଇଯାଉଛେଁ ମୁଇଁ ବି। नहीं, झूठ बोल रहा है। ତ ସେଥିର୍ଲାଗି ଡାଏଟ୍ ପ୍ଲାନ୍ରେ ଅଛେଁ। ତ ଆଜି ଶନିବାର ହେ, ଆଜି ସବୁ ଜିନିଷ୍ ପୁରା ଫ୍ରି ହେ। मैं नहीं मानता। ତ ଆଜି ଚା ବି ଟିକେ ପିମା। ଦେଖୁନ୍, ମ୍ୟାଡ଼ାମଟା ଚା ବନେଇ ଆନଲେ, ଗୁରସ୍ ଚା। ଚିକେନ୍ ଆମର୍ ଘରେ କାଁ ଯେ ନି ବନେ ଯେ, ଆମର୍ ଘରର୍ ଲୋକ୍ ବି କାଁ ଯେ ଖିଚକିଚସନ୍ ଯେ ଆପଣଙ୍କୁ ଦେଖାବି। ଭିଡ଼ିଓର ଲାଷ୍ଟ ଆପଣ ଜାନିପାରବେ କି ଆମର୍ ଘରେ କାଁ ଯେ ଚିକେନ୍ ନି ଖାଉଁ ଆରୁ କାଁ ଯେ ଘରର୍ ଲୋକ୍ ବି ବନାବାର୍ ଲାଗି ନିଶତ୍ ହେଇଯାଏସନ୍। ତ ସେଥିର୍ଲାଗି ଆପଣ ଭିଡ଼ିଓର ଲାଷ୍ଟକେ ଜାନିପାରବେ। ତ ଠିକ୍ ଅଛେ ଗାଇଜ୍, ଯିମା ଚିକେନ୍ ଆନମା। ତ ଫ୍ରେଣ୍ଡସ୍, ଇଟା ମୋର୍ ଫ୍ରେଣ୍ଡସ୍ର ଗୁଟେ ଚିକେନ୍ ସପ୍ ଅଛେ, ଯେନ୍ଟା ବହୁତ ଶସ୍ତା ରେଟ୍ରେ ମିଲସି। ବାକି ସପ୍ରୁ ନିକେ 10 ଟଙ୍କା, 20 ଟଙ୍କା ବି ଲୋକ ଫରକ୍ ପଡ଼୍ସି। अच्छा, हमको सिखा रिया है? ତ ସେଥିଲାଗି ସବୁବେଲେ ଦୁକାନ ଭିଡ଼ ଥିସି। କେ ଲୋକ୍ ଆସିଛ ଭାଇ? ଭାଇ ଢୁଣି ବନ ବଇଛନ୍। ଏ ଲୋକ୍ କାଇଁ ଦୁକାନ, କାଇଁ ଯାଏସ? କାଁ ପଡ଼୍ସି? ତ ଭାଇ କହୁଛନ୍ ଯେ ଭାଇ ଚିକେନ୍ ସପ୍ କିଣିଲେ ଶସ୍ତା ପଡ଼୍ସି, ସେଥିଲାଗି ଏକା ଭାଇ ଯାଇଛନ୍। ତ ନେମା ଆମେ ବି। ତ ଯେନ୍ତା ଚିକେନ୍ ଆନି ସାରଲି ଗାଇଜ୍, ତ ନିନି ଖେଲୁଁ ବୋଲୁଥିଲା। ତ ଶନିବାର ଦିନ ଏକା ଗୁଟେ ଦିନ ଟାଇମ୍ ମିଲସି, ନିନି ସାଙ୍ଗେ ଖେଲା ଖୁଲି ଟାଇମ୍ ଦେବା, ଟାଇମ୍ ସ୍ପେଣ୍ଡ କରବା ଟାଇମ୍ ମିଲସି। ତ ଏଟା ନିନି ସାଙ୍ଗେ ଏଟା ମୁଇଁ ଫୁଟବଲ୍ ଖେଲୁଛେଁ, ପ୍ଲାଷ୍ଟିକ୍ ବଲ୍ ବହୁତ ଖେଲସି। ତ ସେଥିଲାଗି ଏଟା ଆମେ ଦୁଇ ଲୋକ୍ ଏଟା ଫୁଟବଲ୍ ଖେଲୁଛୁଁ, ଏଟା ନିନି ଆର୍ ମୁଇଁ। କେନ୍ତା ହେଟା ହେଉଛେ, ଏଛେନ୍ ଫେର୍ ନର୍ଦିବା ଏଛନ୍, ଦେଖୁଛେ କାହା କାହାକେ, ଆରୁ ଏଟା ଖେଲମା ଏଟା, ଦେଖୁନ୍। ତ ଗାଇଜ୍, ଖେଲବାର୍ ତ ଆଦତ ନାଇଁ ଥାଏ, ତ ଏନର୍ଜି ଡ୍ରିଙ୍କ ଗୁଟେ ଟାଟା ଗ୍ଲୁକୋଜ୍ ଗୁଟେ ପିଇଲି, ମନ୍ ଟିକେ। ତ ମେକିଂଟା ଷ୍ଟାର୍ଟ ହେଇଗଲା ଚିକେନ୍ ରନ୍ଧାଟା। ବହୁତ ଉସତ ଲାଗୁଛେ ହୋ ଖାଇବାର୍ ଲାଗି, କାଣା କି ବହୁତ ଦିନ ଖାଇବାକେ ମିଲିଛେ, ତ ଆଜି ପରମିସନ୍ ମିଲିଛେ। ତ ଲାଷ୍ଟକେ ନିନି ବି ଦେଖଲା, ବାପା କାଣା ପିଉଛନ୍ ବୋଲି ଭାବଲା, ପାଏନ୍ ବୋତଲ ତାର୍ ମାକେ ମାଗଲା, ଆର୍ ଫେର୍ ସେ ବି ପିଇବା ଷ୍ଟାର୍ଟ। So please guys, request guys, ଟିକେ ଲାଇକ୍ ଗୋଟେ କରିଦଉନ୍ ଆର୍ ଗୋଟେ ସବସ୍କ୍ରାଇବ୍ କରିଦଉନ୍। ଆଉ ଚିକେନଟା ରେଡ଼ି ହେଇଯାଇଛେ, ଯିଓ ଟେଷ୍ଟ କର୍ମା, ଦେଖମା, ଆସୁନ୍। ए, रहा नहीं जाता, तड़प ही ऐसी है ना। ଜବରଦସ୍ତ ଲାଗୁଛେ, ମୁଇଁ ସେଥିଲାଗି ଏକା ଚୁଷୁଥିଲି। ଘରର୍ ସତଲା ଗୁଟା ଭଲ୍ ହେ। ତମର୍ ଆଡ଼େ କାଣା କହେସନ୍ କହି ନି ପାରେ, ଯେନ୍ଟା ଶୁଖା ପାଗି ଆମେ ମାନେ ସତଲା ବୋଲସୁଁ। ବହୁତ ଟେଷ୍ଟ ଲାଗୁଛେ। And thank you so much, my sweet wife. मजा आया। ଆମେ ପିଓର ସମ୍ବଲପୁରିଆ ଲୋକ୍ ଗାଇଜ୍, ଆମେ ଏନ୍ତା କରି ଖାନା ଖାଏସୁଁ। ଦେଖୁନ୍, ଏନ୍ତି କରି ଏକା ଯେନ୍ଟା ଖାଏସୁଁ। ତ ଇ କାରଣ ଲାଗି ଘରର୍ ଲୋକମାନେ କତରାସନ୍ ଚିକେନ୍ ବନାବାର୍ ଲାଗି, ସବୁ ଘର୍ ଦୁଆର୍କେ ଧୁଇବାର୍ ପଡ଼୍ସି ଚିକେନ୍ ବନଲେ ଆମର୍ ଲଗେ। ଚିକେନ୍କେ ଯେନ୍ତା ଦେଖିଦେଲା ଟିକେ ଖାନା ଟିକେ ହଦ୍ ସେ ଜାଦା ଖାଇଦେଲି, ଟିକେ ଉଡୁସ୍ ପୁଡୁସ୍ ଲାଗଲା, ଟିକେ ହେଭି ଲାଗଲା, ତ ବ୍ୟାଡମିଣ୍ଟନ ଟିକେ ଖେଲଲି, ଯେନ୍ତା ରିଲାକ୍ସ ଫିଲ୍ କଲି, ଯେନ୍ତା କେବେ ନି ଖେଲା ପିଲା ବାର ପୁରା ଖାଇଦେଲି, ପୁରା ବହୁତ ଖାଇଦେଲି।